ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ, ସବୁ ଲୋକ୍ ଖୁସି ନେ ଥିବ। ତ ଏତ୍କି ସଜବାଜ ହେଇକରି ବୁଲି ନି ଯିବାର ଭାବୁଛ କେଁ? ବୁଲି ଯାଉଛୁଁ ହୋ, ହେଲେ ଗୁଟେ ଅଲଗା କାମ୍ ବି ଅଛେ। ମୋର୍ ଶ୍ୱଶୁର ଘରେ ଆଜି କାଣା ପଠେଇ ଦେଇଛନ୍ ଯେ, ତ ସେଟା ଆନି ଯାଉଛୁଁ। ତ ମୁଇଁ ଆର୍ ମୋର୍ ସାଙ୍ଗ କିନା ଯାଉଛୁଁ। ତ ଏଇଟା ବାହାର ହେଇଗଲୁନ ଆମେ। ତ ଆଗକେ କାଣା ହେବା, ବ୍ଲଗ୍ ନେ କଣ୍ଟିନ୍ୟୁ, ବ୍ଲଗ୍‌କେ ଲାଇକ୍ କର ଆର୍ ଦେଖ କାଣା ହଉଛେ। ତ ଫାଇନାଲି ଆମେ ବୁଲି ବୁଲା କିନା ପଲେଇ ଆଇଲୁ ବସ୍ ଷ୍ଟାଣ୍ଡକେ, ଆମର ଯେତେ ବଲଦିହାମଲର ବସ୍ ଷ୍ଟାଣ୍ଡକେ। ତ ମଦନପୁର ବଲଦିହାମଲ ତକ୍ ଗାଡ଼ି ଥିସି ଆମର ଘୁଲି ଯିବା ତକ୍ ନେଇଥି। ତ ସେଥିର୍ ଲାଗି ଇଟା ଆମେ ପଲେଇ ଆଇଲୁ ଇନାକି। ତ ମୁଇଁ ଆର୍ ମୋର୍ ସାଙ୍ଗ ଇଟା ବସିଛୁଁ, କାଏଁ ନା ସେ ଆମର ବସ୍ ଷ୍ଟାଣ୍ଡ ଭିତରେ ଲୋକମାନେ ବସିଛନ୍। ତ ଇଆଡ଼କେ ଟାଇମ୍ ପାସ୍ କରୁଛୁ, ସେନେ ଗହଦୁଛେ ବି ବେଶୀ। ଆର୍ ଖରା ତ ଅଫର୍ ବଲ୍ ହଉଛେ ଆମର ଆଡ଼େ, ତମର ଆଡ଼େ କେନ୍ତା ହଉଛେ ଯେ କମେଣ୍ଟ ନେ ଜଣାବ। ତ ଦେଖୁଛ କେନ୍ତା ଖରା ହଉଛେ ଯେ ପୁରା ନେଇ କହନ। ଆର୍ କାଣା କହେମି, ତ ଦେଖୁଥିବ, ଫାଇନାଲି ଆମର ସାମାନଟା ଆମକେ ରିସିଭ୍ ହେଇଗଲା, ତିନିଟା ପଠେଇ ଦେଇଥିଲେ। ତ ଏଇଟା କାଣା ଆଇଛେ ଯେ ମୁଇଁ ବି ନି ଦେଖବାର୍ ତା, ଇ ବସ୍ ନେ ଆସିଛେ, ଦେଖୁଥିବ, ଇ ବସ୍ ମୋର୍ ଶ୍ୱଶୁର ଘରନୁ ଆଇସି। ତ ଏଇଟା ଦେଖୁଥିବ, ତ ଫାଇନାଲି ଆମେ ପହଞ୍ଚି ଗଲୁ ଘରକେ ସାମାନ ଧରିକରି। ତ ମନି ଯେତେ ଖୁସି ଯେ ନେଇ କହନ। ତ ଯେନ୍ତା ବରା ଫାଡ଼ି ଦେଲୁ, ହେନ୍ତା ଯେତେ କୁରକୁରି ବାହାରି ଗଲା କି ମନି ଯେନ୍ ଉସତ୍, ଆର୍ କାଣା କହେମି ତା। ଆଉ ଧୀରେ ଧୀରେ କରି ଇଟା କୁରକୁରି ମାନେ ଯେତେ ବାହାରବାଟା ବାହାର ହଉଛେ, ଯେତେ କୁରକୁରି ପଡି, କୁରକୁରି ଖାଇବା ଲୋକ ତ କୁରକୁରି ପଠେଇ ଦେଇଛନ୍। ଆର୍ କାଣା କାଣା ପଠେଇ ଦେଇଛନ୍ ମୁଇଁ ବି ନି ଜାନେ, ଦେଖବାର୍ ତା ହେଟା ଫେର୍ କାଣା ଯେ ମୁଇଁ ବି ନି ଜାନେ। ଆର୍ ଦେଖ, ଇଟା ବେଶୀ ଗୁରା କୁରକୁରି ପଠେଇ ଦେଇଛନ୍ ମାକଡ଼ିକେ, ଛୁଆ ଲୋକର୍ ଏନ୍ତା ଥୋଇ ଆର୍ ମାକଡ଼ି, ଆର୍ କାଣା କହେମା। ତ ଏଟା ଗୁଟେ ଗୁଟେ କରି ସବୁ ସାମାନ କାଢ଼ି ଦେଲା ନା। ଏଛନକା ମୁଇଁ ଇଟା କହିଲି କି ବରାକେ ଓହ୍ଲେଇ ଦେ, ବରା ଭିତରେ କାଣା ଅଛେ ଦେଖମା। ତ ଏଇଟା ମା ଉଠିକିନା ଏଟା ବରାକେ ଓହ୍ଲେଇ ଦଉଛେ, ଦେଖ। ତ ଫାଇନାଲି ବରାକେ ଏଇଟା ଓହ୍ଲେଇ ଦେଲା। ଓହ୍ଲେଇ ଦେଲା ପରେ ଦେଖ ଏଇଟା କେତେ କାଣା ବାହାରୁଛେ ଯେ। ବାଃ, ଏତ୍କି ସାରା ଆମ୍ ଦେଖୁଛ, ଯେତେ ଆମ୍ ପଠେଇ ଦେଇଛନ୍ ଯେ, ତାକର୍ ଆଡ଼େ ଆମ୍ ଗଛ ବେଶୀ ଅଛେ କିନି, ଆର୍ ଭେଲୁଆ ଗଛ ମାନେ ବି ବେଶୀ ଅଛେ। ଲାଷ୍ଟକେ ଦୁଇଟା ଦେଖୁଛ, ଆର୍ ଦୁଇଟା କୁରକୁରି ବାହାରଲା। ତ ମନିର ଉସତ୍ କାଣା ଦେଖ, କୁରକୁରି ଧରିକିନା। ତାପରେ ଏତ୍କିକେ କୁରକୁରିକେ ମନ୍ ନି ବୁଝଲା କେ ଦେଖୁଛ, ଆମ୍ ଭାଲେ କାଟଲା ଆର୍ ଆମ୍‌କେ ଦେଖ ନୁନ୍ ମିର୍ଚା କରିକିନା ଟାନିକିନା ଖଉଛେ ମାକଡ଼ି। ଦେଖ କେନ୍ତା ଖଉଛେ ଯେ। ତ ଇଟା ଇଆଡ଼କେ ଦେଖୁଥିବ, ଏତ୍କି ଆମ୍ ଇଟା ପଠେଇ ଦେଇଛନ୍। ଆଉ ତାର୍ ଲାଗି କୁରକୁରି ଆର୍ ସେ ଇଆଡ଼କେ ଆଚାର୍ ଖଉଛେ। ତାରପରେ ପରେ ଇଟା ଦେଖୁଥିବ, ମୁଇଁ ସବୁ ଆମ୍‌କେ କାଟି ବସଲି, କେନ୍ତା ଆଚାର୍ କର୍ମୁ। ଆର୍ ଆମେ ବି ଆମ୍ ବି କର୍ମୁ ଆର୍ ସେମାନକେ ବି ପଠେଇଦେମୁ। ଆଉ ହେଥିର୍ ଲାଗି ଇଟା ଆଚାର୍ ବନାବାର୍ ଲାଗି ମୁଇଁ ଆମ୍‌କେ କୁଟୁଛେଁ ଶୁଖାବାର୍ ଲାଗି। ତ ଚାଲ, ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ମୁଇଁ ଆମ୍ କୁଟବାଟା ଦେଖ, ଆରୁ କାଣା କରୁଛେଁ ବି ଦେଖ ମ୍ୟୁଜିକ୍ ସଙ୍ଗେ। ଆଗକେ ଦେଖମା। ଆର୍ ବ୍ଲଗ୍‌କେ ଗୋଟେ ଲାଇକ୍ କରିଦିଅ, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କର। ଆର୍ ଯେ ଯେ ନୂଆ ଦେଖୁଛେ ସେ ବି ସବସ୍କ୍ରାଇବ୍ କର। ତ ଫାଇନାଲି ଦେଖୁଥିବ, ଏଇଟା ଆମର୍ ନାନୀ ଭିଡ଼ିଓ କରୁଛେ ବୋଲିକରି ଯେତେ ଖୁସି ହେଇକିନା ଦେଖୁଥିବ, ନାଚି ପକଉଛେ ଯେ ନେଇ କହନ। ତ ଇଆଡ଼କେ ସେ ନାଚି ନାଚି ସାରଲା। ତାପରେ ମୁଇଁ ଯେତ୍କି ଆମ୍‌କେ କାଟି କୁଟା କିନା, ଏଛନକା ଯେତେ ଆମ୍ ଥିଲା ସବକେ କାଟି କୁଟା କିନା ଏବେ ଗାଧି ଯିବି। ତ ଗାଧି କିନା ଆସିଲେ କାଣା ହଉଛେ, କାଣା ନାଇଁ, ଆର୍ କାଣା କାଣା କରବି, ଆଉ ସେଟା ଦେଖାମି। ତ ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଉ ବ୍ଲଗ୍‌କେ ଗୋଟେ ଲାଇକ୍ କରିଥିବ ଆର୍ ସବସ୍କ୍ରାଇବ୍ କର, ଆର୍ ଆଗକେ କାଣା କାଣା ହଉଛେ ଦେଖମା। ତ ଫାଇନାଲି ମୁଇଁ ଗାଧି କିନା ଆସିଲି, ଆର୍ ଖାନା ପତର ଖାଇଦେଲି। ଏଛନ୍ ଟିକେ ରେଷ୍ଟ କରମୁ, ଆଉ ଟିକେ ବୋଇଲେ ଏନ୍ତା ରେଷ୍ଟ କରମୁ ହୋ। ଆଜି ତ ଡ୍ୟୁଟି ନାଇଁ ଯିନା, ନବର କାମ ଯୋଗୁରୁ, ସେଥିର୍ ଲାଗି ଡ୍ୟୁଟି ନାଇଁ ଯିବାର ନା। କାଲକେ ଡ୍ୟୁଟି ଯିମୁ, କାଲକେ ଏକା ଭିଡ଼ିଓ ବନାମୁ ଡ୍ୟୁଟିରଟା, ଯେନ୍ଟା ଦେଖୁଛ ତମେ। ଏଛନକା ଖାଇ ଖୁଆ ସାରିକିନା ଏବେ ଟିକେ ରେଷ୍ଟ କରବି। ତ ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଉ ବ୍ଲଗ୍‌କେ ଗୋଟେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରିଦିଅ। ଚାଲ, ଆଗକେ ଦେଖମା କାଣା ହଉଛି। ତ ଫାଇନାଲି ମୁଇଁ ଫ୍ରେଶ୍ ପତର ହେଇଗଲି, ଉଠଲି ଆରୁ ଯେନ୍ ରେଷ୍ଟ କଲି, ତାପରେ ଫେର୍ ଉଠଲି, ଏବେ ଫ୍ରେଶ୍ ପତର ହେଲି। ଆର୍ ଏଛନକା ମୋର୍ କାମ ଗୁଟେ ଅଛେ, ପର୍ସନାଲ୍ କାମ, ତ ମକେ ଯିବାକେ ପଡ଼ବା। ତ ହେଥିର୍ ଲାଗି ଆଜି ବ୍ଲଗ୍ ମୁଇଁ ଏତ୍କି ନେ ଏଣ୍ଡ କରୁଛେଁ। ତ ଆଜି ବ୍ଲଗ୍‌ଟା କେନ୍ତା ଲାଗଲା, ଭଲ୍ ଲାଗଲା ବେଲେ କମେଣ୍ଟ, ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରବ। ଆର୍ ଯେ ଯେ ନୂଆ ନୂଆ ଦେଖୁଛ ସେ ବି ସବସ୍କ୍ରାଇବ୍ କରିଦେବ। ତ ଆଜି ଲାଗି ଏତ୍କି, ବାଏ ବାଏ, ନେକ୍ସଟ ବ୍ଲଗ୍ ନେ ମିଲମା। ଆଉ କାଣା କହେମି, ନେକ୍ସଟ ବ୍ଲଗ୍‌ରେ କା ମିଲମା।